ଜଲଦି କଲେ ଆପନାର ଆପନାର ନାକକେ ଚୁଟ, ଏଛେନ୍ ଗନ୍ଧରି ଘେସ୍ ଛଡ଼ା ହେବା। ବୁଆ, ମହୁଲି, ମହୁଲି କେନ୍ତା କଣ ଲାଗା? ଏ ମହୁଲିର ଗନ୍ଧିତି ଗୁଟେ କଥା ମତେ ସୁତା ଲାଗଲା। ମଦ ସମାଜରେ ତାଣ୍ଡବ କରୁଛେ। ମଦ ଗୁଟେ ଏନ୍ତା ଜିନିଷ ଏ, ଯେନ୍ଟା କି ଲୋକ୍ ପିଇ କରି ଉପଲି ଯାଉଛନ୍, ଅଧେ ବୁଡ଼ି ବି ଯାଉଛନ୍, ଅର୍ଥାତ୍ ଛିଡ଼ା ପଟା ଥି ହଗି ମୁତି ପକାସନ୍। ଏ ଛୁଏ, ନା ହସ ତ ବୋ, ଇଆଡ଼େ ଧ୍ୟାନ ଦିଅ। ହଏ ବୋ ଏ ପିଲେ, ଆଜି ଶୁଣିମା ମଦର ମହିମା। ମଦ ବଏଲେ ତ ସଭେ ଜାନିଥିବ। ଦେଖ, ମଦ ଗୁଟେ ରସିଆ ଜିନିଷ ଏ। ଇ ଘୋର କଲି ଯୁଗେ ଛୁଆନୁ ପିଲା ଯାକ, ପିଲାନୁ ଲୋକ୍ ଯାକ, ଲୋକନୁ ବୁଢ଼ା ଯାକ ଖାଲି ପିଇ କରି ବରବାଦ ହଉଛନ୍। କେ ମଦ ପିଇ କରି ତିଷ୍ଠିଲାନ, କେ ମଦ ପିଇ କରି ଘର ଟେକଲାନ ହୋ, କହ ତ। ଗୁଟେ କଥା ଜାନିଥ, ମଦ କେତେବେଲେ ଧନ ଦୌଲତ ନା ଦିଏ, ଉଲ୍ଟା ଘରର ଧନକେ ଭଟାକେ ଖେଦସି। ହେଥିର୍ ଲାଗି ତମକେ ମାନକେ କହୁଛେଁ ମୁଇଁ, ମଦ ପିଆ ଛାଡ଼ି ଦିଅ। ନା ହେଲେ ବଢ଼େ ପରେ ତୁମର କଲିଜା ଖପସା କୁହି ଯିବା, ସରଗକେ ଫିରଫିରି ମେତାଲ ଉଡ଼ି ଯିବ। ମୁଇଁ ବି ଆଗଲି ବହୁତ ମଦ ପିଉଥିଲି ଗା, ଲେକିନ୍ ସଂଯୋଗ ଦେଖ, ତମେ ବିଶ୍ୱାସ ନାଇଁ କରବ, ଦିନେ ମୋର ପେଟ ଧୁମ୍ ଚିଆଲା। ତାହେଲେ ବୋଲଛ, ମୁଇଁ ଡାକ୍ତର ନିକେ ଗଲି, ଯେ ମତେ ଚେକ୍ କଲା, ଆର୍ କହେଲା, ଘର୍ ଯ ହୋ, ନି କହେନ ତମକୁ, କହେଲେ ଡରବ ବଏଲା। ଆରେ ଡରୁ ମୋର ଦୁଶମନ, ଖୁଲି କରି କହ ବଏଲି। ଯେ ଡାକ୍ତର କହେଲା, ହଏ ବୋ, ତୁଇ କେନ୍ତା ମନୁଷ୍ୟ ବୋ, ଲୋକ୍ ଭାତ୍ ଦାଏଲ୍ ମୁରହି ଲିଆ କନା କଡିସ୍ ନେ ଖାସନ୍, ମାଏପର୍ ତୁଇ ଯେ ଜରି ଖାଉଛୁ ଖାଲି, ଆଗକେ ନା କହ ବଏଲି। ହେ ଜରି ଏଡ଼କି ଏଡ଼କି ଢିଣା ବାନ୍ଧି ନେଲା ନା ତୋର୍ ପେଟେ। ଯେତେବେଲେ ଡାକ୍ତର ମତେ ଇ କଥାକେ ଖୁଲି କରି କହି ନେଲା, ବହେନ୍ କି ଶର୍ମି ଗଲି ମୁଇଁ। ମୁଇଁ ଭାବଲି, କେଭେ କାମି ଜରି ଖାଇଲି ରେ, ମୁଇଁ ତ ଖାଲି ଭାତ୍ ଦାଏଲ୍ ଶାଗ୍ ଖାଏସି ଆଉ। ଯେତେବେଲେ ଫ୍ଲାସବ୍ୟାକ୍‌କେ ଗଲି, ହେତେବେଲେ ଜନା ପଡ଼ଲା, ଅସଲ ଥି ପେଟ୍ ଭରି ଯେନ୍ଟାକେ ମୁଇଁ ନାଶା ସୁଡ଼େ ଖାଉଥିଲି, ସେ ଜିନିଷଟା ମହୁଲି ଜରି ଥିଲା। ଶୁନ, ଭଲେ ଢିଣା ବାନ୍ଧି ନେଇଥିଲା, କଲଜା ଖପସା ନାଇଁ କୁହିଥାଇ। ଡାକ୍ତର ଝାଡ଼ା ଗୁଲି ଦେଲା, ସବୁ ଜରି ଝାଡ଼ା ଥି ବାହାରି ଗଲା। ଆଉ ମୁଇଁ ବାଞ୍ଚି ଗଲି। ମୁଇଁ ଅଂଗ୍ରେଜ ଶାସନ ଥିଲା ବେଲୁ ଲେ ମଦ ପିଉଥିଲି। ଲେକିନ୍ ଠଗି ଭରି କରି ଆଜ୍ ତକ୍ ମୁଇଁ କାହାକେ ହୁଡ଼ା କୁଦା ନା କରି। ଲେକିନ୍ ଆଜକାଲିର ମନୁଷ ମାନେ ପସେ ମଦ ଥି ଗରିଏ ପେନ୍ ଢାଲି କରି ପିଇ ନଉଛନ୍, ତାହେଲେ ସେ ମଦଟା ସିଧା ମୁଡ଼କେ ଚଢ଼ି ଯାଉଛେ, ନି ଚଘବା କାଏଁ ହୋ? ତାହେଲେ ଦେଖୁଥିବ ତାଣ୍ଡବ। ଏନ୍ତା କିସମର ଭୁରକୁଟି କରବେ ଯେ ଦେଖଲା ଲୋକର ଛାତି ଫାଟି ଯିବା। କଲେ କଲେ କହେବାର ଜାଗା ଥି ବୁଆ ଆଗୁ ରାଗ ଟେକି କରି ଗୁଗେଇ କରି କହେବେ, ଏନ୍ତା କହେବେ ଯେ ଦଖନିଆ ଗଞ୍ଜାକେ ବଧିଆଟେ ଫେଲ୍ ଖାଇ ଯିବା। ନାଶା ଛାଡ଼ି ଗଲା ପରେ ବାଏଲର କୁକୁରା ମେତାଲ ଲାଜେ ହେବେ। ତାହେଲେ ଦୁଇ ପଦ କହିଦେବ ବେଲେ ଏଡ଼କେ ମୁହଁ କରବେ।